ପଦୁ ବ୍ଲଗର। ତ ଜୟ ମା ସମଲେଇ। କେନ୍ତା ଅଛ ମୋର ୟୁଟ୍ୟୁବ୍ ପରିବାର? ମୋର ଆଶା କି ତମେ ମାନେ ସବୁ ଲୋକ୍ ବହୁତ ଭଲ୍ ଥିବ, ମୁଇଁ ବି ବହୁତ ଭଲ୍ ଅଛେ ୟାର। ଆଉ ଗୁଟେ ବ୍ଲଗ୍ ଶୁରୁଆତ କରି ସାରିନେ। ତ ଚେକ୍ କରୁଥିବ, ଇଆଡ଼େ ଅଛେ ଆମର ବାଇକ୍। ବାଇକ୍ ଯେନ୍ଥିରେ ମୂଷା କାଟୁଛେ ୟାର, କହି ନି ପାର, ନେକ୍ସଟ ଲେଭେଲ ମୂଷା କାଟୁଛେ। ଏବେ ତ ମୁଇଁ ନିଜେ ହିଁ ଶୋଇଯାଉଛେ, ଯେନ୍ ଇଣ୍ଡିକେଟର ମାନେ ନି ଜଲୁଥି। ଇଟା ମାନେ ଖାଲି ଇଟା ଜଷ୍ଟ ଗୁଟେ ଜଲୁଛେ, ପଛରଟା ମାନେ ଏବେ ତମକେ ଦେଖଉଛେ କେନ୍ତା ମୂଷା କାଟା ହେଇଯାଉଛେ ଆମର ଘରେ। ତ ଚେକ୍ କର ଗାଇସ୍, ତମକେ ଦେଖଉଛେ ଏବେ କେନ୍ତା ମୂଷା ଦୁରକୁଦୁରା। ଏଟା ତ ମୁଇଁ ନିଜେ ହିଁ ୱାରିଂ କରିଥିନି, ଫିର୍ ବି ମୂଷା ଦେଖ, ମୂଷା କେନ୍ତା କାଟିଛେ ଯେ। ବ୍ୟାକ୍ ବାଲା ଲାଇଟ୍ ଲୁଟା ଆର୍ କିଛି ନାଇଁ ଜଲବାର୍ ନା। ଇଟା ଫେର୍ କା ଫାଷ୍ଟ ନୁ ଜୁଡ଼ାବାର୍ ପଡ଼ବା। ଏଟା ଚେକ୍ କରୁଥିବ ପୁରା। ଦେଖ, ମୂଷା କେନ୍ତା କାଟିଛେ ଇଟା। ୱାୟାର୍ ମାନେ ପୁରା ତିତଲା ତିତ୍ ପୁରା ଉଡ଼ି ଯାଇଛେ ନା ୟାର। ଏତେ ତକଲିଫ ଥି ଜୁଡ଼େଇଥିନି, ଫେର୍ ଫାଷ୍ଟ ନୁ ଜୁଡ଼ାବାର୍ ପଡ଼ବା। ଏନ୍ତା ଯେନ୍ ଥିବ ସେ ନେକ୍ସଟ ରାଇଟ୍ ଥି ଯେନ୍ଟା ହେର କାମ ମାଗିଥିଲା ରାଇଟ୍, ସେଦିନୁ ହିଁ ଯିବାର। Sorry guys, really really sorry, come back ବହୁତ ଜଲ୍ଦି କରମି। ଟିକେ ଗାଡ଼ିର ଖର୍ଚ୍ଚା ବାର୍ଚ୍ଚା ଟିକେ ମେଣ୍ଟେନାନ୍ସ କରବାର୍ ପଡ଼ବା। ତ ଏବେ ୱାରିଂ କରି କୁରା ଆର୍ ତମେ ସିଧା ମିଲୁଛେଁ। A few moments later. ତ ଗାଇସ୍, ଫାଇନାଲି କଡ଼ି ମେହନତ କେ ବାଦ ସବୁ ଇଣ୍ଡିକେଟର ଜଲବାର୍ ଥି ଲାଗଲା ନା। ଇଟା ଜଲୁଛେ, ଚେକ୍ କରୁଥିବ। ତ ଇଟା ବି ଏବେ ଜଲଲା ନା, ଚେକ୍ କରୁଥିବ। ତ ଏବେ ଆମେ ବହୁତ ଖୁସ୍ ଅଛୁଁ ୟାର, କାଏଁ ଲାଗି ସବୁ ତ ଜଲଲାନେ। ବ୍ୟାକ୍ ଲାଇଟ୍‌ରେ ତ ବ୍ରେକ୍ ମାରଲେ ତ ନି ଜଲବାର୍, କାଏଁ ଲାଗି ସବୁ ଭିତରେ ବି କାଟି ଦେଇଛେ। ଇଟା ମୋର୍ ହାତେ ଏତେ ଦୂର ନି ହୁଏ। ତ ଇଟା ଚେକ୍ କରୁଥିବ, ସବୁ କୁଛ ତ ହେଲାନ, ଦେଖୁଛେଁ ଆଗକେ କାଣା କେନ୍ତା ହେବା ଯେ। ଦେଖୁଥିବ ୱାରିଂର ଝାମେଲା। ପୁରା ମୁଡ୍ କାମ ନାଇଁ ଦେଲା, ଏଇନେ ତ ଘଣ୍ଟେ ଇହାଦେ ପୁରା ଘାଟି ସାନି ହେଲା। ମୁଇଁ ବି ବେଶୀ ୱାରିଂ ନି ଜାନବାର୍ ୟାର, ଯେତେ ଜାନିଛେଁ ହେତେ ତ ଟ୍ରାଏ କନି, ଇଆଡ଼େ ତ ଫାଇନାଲି ଜଲିଗଲା କଡ଼ି ମେହନତ କି ବାଦ। ତ ତମକେ ଚାଲ ପଛରେ ମିଲୁଛେଁ। 2000 years later. ତ ଗାଇସ୍, ଆଜ୍ ହେଲା ନେକ୍ସଟ ଡେ। ତ ଆଜିର ବ୍ଲଗ୍ କେନ୍ଠାନୁ ଷ୍ଟାର୍ଟ ହଉଛେ, ଚେକ୍ କରୁଥିବ। ଆମର ଖେତ୍ ଖଲାନୁ କେ ହରା ଭରା ଦିଶୁଛେ ୟାର, ସବୁଆଡ଼େ ଚେକ୍ କରୁଥିବ। ତ ବାସ୍ ଏତେ ହିଁ କହୁଥିନି, ଆଜି ଗାଡ଼ି ରିପେୟାର ଥିଲା, ଏତେ ଖାସ୍ ବ୍ଲଗ୍ ତ ନାଇଁ ବନେଇଥିବା, ତମକେ ଗୁଟେ ଅପଡେଟ୍ ଦଉଛେଁ। ଆର୍ ଇ ଚ୍ୟାନେଲ୍ ଥି ସାଇକେଲ ଷ୍ଟାଣ୍ଡ ଯେ ଯେ ମୋର୍ ଅଡିଏନ୍ସ ମାନେ ଥିଲ, ସେମାନକେ ଦିଲ୍ ସେ ସରି ୟାର। ଇହାଦେ ବାଇକ୍ କଣ୍ଟେଣ୍ଟ ଟିକେ ତମେ ପ୍ଲିଜ୍ ୟାର ସପୋର୍ଟ କର। ତମର ଗୁଟେ ସପୋର୍ଟ ମତେ ହାଇ ଲେଭେଲ ମୋଟିଭେଟ୍ କରବା, ହେଥିର୍ ଲାଗି ତମର ସାନ ଭାଇ ଗୁଟେ ଗୁଟେ ସବସ୍କ୍ରାଇବ୍ କଲେ ମତେ ହାଇ ଲେଭେଲ ମୋଟିଭେଟ୍ ଲାଗବା, ତାର୍ ପରେ ତ ନେକ୍ସଟ ଲେଭେଲ ମୋଡିଫାଏ କରମି। ଆର୍ ଯେ ଯେ ବି ସାଇକେଲ ଷ୍ଟାଣ୍ଡ ଅଡିଏନ୍ସ ଥିଲ, ତ ସେମାନକେ ଦିଲ୍ ସେ ସରି ୟାର, କାଏଁ ଲାଗି ବାଇକ୍ କଣ୍ଟେଣ୍ଟ ଆନୁଛେଁ, ଏଥି ବି ଏନ୍ତା ପ୍ୟାର ସପୋର୍ଟ ଦେବ ବୋଲି ମୁଇଁ ଭାବିଛେଁ। ତ ଏନ୍ତା ସପୋର୍ଟ ଦଉଥିବ ଆର୍ ନେକ୍ସଟ ଲେଭେଲ ଗାଡ଼ିକେ ଏବେ ମୋଡିଫାଏ କରବାର୍ ଥି ଲାଗିଛେଁ। ତ ଏବେ ଆମର୍ ମୋଟୋ ବ୍ଲଗିଂ ସେଟଅପ୍ ବି ସିଧା କମ୍ପ୍ଲିଟ୍ ନି ହେବା, ତାହେଲେ ଆର୍ ଗୁଟେ ଜିନିଷଟେ ପରଚେସ୍ କରିଛେଁ, ସେଟା ମୋର୍ ଲାଗି ଗିଫ୍ଟ ହେ। ତ ଇଟା ଆନଲେ ମସ୍ତ ମସ୍ତ ବ୍ଲଗ୍ ଆନମି ତମର୍ ଲାଗି, ଆର୍ ଇତି ପ୍ୟାର ସପୋର୍ଟ ପ୍ଲିଜ୍ ଦେଖ, ଆର୍ ଯେ ସାଇକେଲ ଅଡିଏନ୍ସ ମାନେ ବି ଯେତେ ଥିଲ ଏତେ ପ୍ଲିଜ୍ ୟାର ପ୍ୟାର ସପୋର୍ଟ ଟିକେ ଦେଖ, ମତେ ହାଇ ଲେଭେଲ ମୋଟିଭେଟ୍ ଲାଗବା। ତ ଗାଇସ୍, ଆଜିର ବ୍ଲଗ୍ ଇ ଖେତ୍ ଖଲାନୁ ହିଁ ଏଣ୍ଡ କରୁଛେଁ, ବେଶୀ ଲମ୍ହା ତ ନି କରେ ନେ, କାଏଁ ଲାଗି ୟାର ଗୁଟେ ନେକ୍ସଟ ଭିଡ଼ିଓ ଥି ଧମାକା ବାଲା ଅପଡେଟ୍ ବି ଦେଇପାରେ। ସେ ସାଙ୍ଗେ ହେଲମେଟ୍‌କେ, ହେଲମେଟ୍ ଯଦି ଅପଡେଟ୍ ନି ଦେବା, ତାହେଲେ ଯେନ୍ ଦିନ ଆର୍ ଗୁଟେ ହେଲମେଟ୍ ଆନି ଯା, ଯେ ଯେ ବି ଇନଷ୍ଟାଗ୍ରାମ ତେ ଫଲୋ ନି କରବା, ଫଲୋ ଟେ କରିଦେବ। ଇନଷ୍ଟାଗ୍ରାମ ତେ ଜଲ୍ଦି ସେ ଜଲ୍ଦି ଅପଡେଟ୍ ଆଏସି, ଜାଣା ବି ଘିନମି କି ଜାଣା ଗୁଟେ ଦେଖାମି ବେଲେ ପହଲା ଇନଷ୍ଟାଗ୍ରାମ ତେ ଷ୍ଟୋରି କି ସବୁ ଛାଡ଼ସି, ଇନଷ୍ଟାଗ୍ରାମ ତେ ଫଲୋ କରିଦେବ। ତ ଆଜିର ଭିଡ଼ିଓ ଏଠାନେ ଏଣ୍ଡ କର୍ମା ୟାର। ଲାଇକ୍ ଫଲୋ କରବାଟା କିଏ କିଏ ବି ନି ଭୁଲବାର, ଇନଷ୍ଟାଗ୍ରାମ ତେ ଫଲୋ କରବାର ବି ନି ଭୁଲବ। ତାର ଗୁଟେ ଭିଡ଼ିଓ ତେ ଭେଟ ପଡ଼ମା। ତ ଜୁହାର, ଜୟ ମା ସମଲେଇ।